I love you, ମୋର ଧନ। ହେଲେ ଲଭ୍ you ଗୋ ରାନୀ। ସ୍ୱାଗତ କରୁଛେଁ ନୂଆ ଭିଡିଓକେ। ତ ଆଜ୍ଞା, ଦିନକେ ଗୁଟେ ଜିନିଷ ଭାଇରାଲ ଚାଲିଛେ, ଯେନ୍ତା କି ଆର୍ ଗୁଟେ ଜିନିଷ ଭାଇରାଲ ଚାଲିଛେ, I love you ଧନ, ତୁମର ବିନା ମରିଯିମି। ତ ବ୍ଲାକ୍ କିଙ୍ଗ ଦାଦା ଜଣେ ଭିଡିଓ ବନେଇଥିଲେ, ଅଲେଖ ବାବା ଆଉ ଆମର ଧର୍ମକେ ନେଇକରି ଯାଁ ତଣା କହୁଥିସନ୍। ତ ସେ ଭିଡିଓଟା ମୁଇଁ ଦେଖିକରି ଟେନସନ୍ ହେଇଯାଏସି, କାଁ ଥିଲେ ବୋଇଲେ ଛୁଚା ମାଇଲେ କାଁ ହେଲା ଯେ ହୁଡ଼ୁଛନ୍ ବୋଲି। ତାପରେ ଏଗାର ଜାନସି ଘଟଣାଟା ଯେ ଅଲେଖ ବାବା ଏଇ ଭଳିଆ କାରନାମା କରିଛନ୍ ସେ ମାତାଜୀର ସାଙ୍ଗେ ବୋଲି। ହଁ, I love you, ମୋର ଧନ। I love you, ମୋର ରାନୀ। ହଁ, ଠିକ୍ ଅଛେ, ରଖ୍ସି ନା, ଏଦେ ବାଘ ଧରାଟା ମାନେ ତ ଆସୁଛନ୍ ନା ଡଗରେ। କିଛି ମୁଇଁ ମୋର୍ ଏରିଆକେ ନି ଆବ ବଲସି। ତ ଆପଣମାନେ ଶୁନଲେ, I love you ଧନ, ତମର ବିନା ମରିଯିମି, ଯାଁ ତଣା ଏନ୍ତା ଭଳିଆ କହୁଛନ୍। ଇ ଜାଗାରେ ଥିଲେ ମୁଇଁ ଇ ଲୋକକେ ଏନ୍ତା ପିଟା ପିଟଥିତି। ଇଦା 150, 250, 300। ଆଜ୍ଞା ମାନେ, ଲୋକମାନେ ଭାବୁଥିଲେ ବାବା ଧ୍ୟାନ ନ ଅଛନ୍ ବୋଲି, ହେଲେ ସେ ବାବା ଡାଇରେକ୍ଟ ଲଭ୍ ଷ୍ଟୋରି କରୁଛନ୍ ମାତାଜୀର ସାଙ୍ଗେ। ତ ଆଜ୍ଞା ମାନେ, ସାଇଡ୍ରେ ଯେନ୍ ମାତାଜୀ ଅଛନ୍, ବାବାର ସାଙ୍ଗେ ଯଦି ଲୋକକେ ଲାଗୁଥିବା ଇଣ୍ଟରଭ୍ୟୁ ଚାଲିଛେ, ଲାଜ ଲାଗୁନ ତମକେ ମାନକେ? କାଣା କରୁଛ ଏଇଟା? ବାବା ତାକର ଭକ୍ତି ପରେ ପେଇଗଲେ ଲଭ୍ ଷ୍ଟୋରି। ଆଜିକାଲି ସୋସିଆଲ ମିଡିଆ ଯେନ୍ ଯେତେ ଡ୍ରାମା କରୁଛେ, ହେତେ ଭାଇରାଲ ହଉଛେ। ଆର୍ ଏଇ ଜିନିଷଟା ଦେଖିକରି ଲୋକମାନେ ବହୁତ ହସି ହସି ଗଡ଼ି ଯାଉଛନ୍। କାଁଥିଲେ ବୋଇଲେ ଜଣେ ବାବା ମାତାଜୀ ସାଙ୍ଗେ ଏଇ ଭଳିଆ ମାନେ କାରନାମା କରି ଦଉଛନ୍ ଯେ। କେହଲା ଫୋନ ନି କରବାର ନ ଯେ। ଠିକ୍ ଏରକ୍ ନା ହେନ୍ତା। ହେଲେ ଲଭ୍ you ଗୋ ରାନୀ। अरे, तुम्हारी खोपड़ी में भेजा है कि भजिया? ତ ଏନ୍ତା ବାବା ମାନକେ ଏନ୍ତା ପିଟା ନାଇଁ ଦେଖିଲି, ଚଟି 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 ଛିଡ଼ି ଦେଇଥିଲି ପୁରା। ତ ଏଇ ଜିନିଷଟା ଦେଖିକରି ସିଙ୍ଗଲ ପିଲାମାନେ ଭାବୁଛନ୍, ଏ ବାବାର ଭଳି ଆମେ ସନ୍ନ୍ୟାସୀ ହେଇଯିମୁ, ଅପସରୀ ମିଲବା ବୋଲି। କାଁ ଥିଲେ ବୋଇଲେ ବାବା ହେଇକରି ଗୁଟେ ଅପସରୀ ପେଇଛନ୍ ବୋଇଲେ ଆମେ ବି ସିଙ୍ଗଲ ପିଲା କାଁ ସିଙ୍ଗଲ ରହିଥିମୁ। ସାଧୁ ମାନେ ଜ୍ଞାନ ଦେବାର ଲୋକ୍, ସମାଜକେ ଭଲ୍ ବାଟ ଦେଖାବାର ଲୋକ୍, ଏନ୍ତା ଗୁଁଖିଆ କାମ କରବେ ବୋଇଲେ ଲୋକମାନେ ତାକରନୁ କାଣା ଶିଖବେ? ଲୋକ୍ ଭାବୁଥିଲେ ବାବା ଭଲଟା ଭଲଟା, ହେଲେ ସେ ବାବା କନ୍ୟା ଚୋର ହେଇଗଲା। ଲୋକମାନେ ବାବାକେ ଏଥିର୍ ଲାଗି ସମ୍ମାନ ଦେସନ୍ ଯେ ସେ ଲୋକ୍ ଧର୍ମ ଆଉ ସଂସ୍କାର ନ କଥା ହେସନ୍, ହେଲେ କ୍ୟାମେରା ସାମନାରେ ଏଇ ଭଳିଆ I love you ଧନ, ତମର ବିନା ମରିଯିମି, ଲଭ୍ ଷ୍ଟୋରି କରବେ ବୋଇଲେ ଲୋକମାନେ କାଣା ସମ୍ମାନ ଦେବେ ଯେ ଆପଣମାନେ ବୁଝି ପାରୁଥିବେ କେନ୍ତା ସମ୍ମାନ ଦେବେ ଯେ। ଯୋଗୀ ହେବି ବୋଲି, ମୁଇଁ ମାତାଜୀ ହେବି ବୋଲି କରି। पागल लड़की, ये क्या कर रही है तू? ପ୍ରେମ କରବାରଟା ଭୁଲ ନାଇଁ ସେ, ହେଲେ ଏଇ ଭଳିଆ କାମ କରବାରଟା ଭୁଲ। ଆଜିକାଲି ଯୁବପିଢ଼ି ମାନେ, ପିଲାମାନେ ଗୁରୁ ମାନକୁ, ଭଲ ଭଲ ବାବା ମାନକୁ ଫଲୋ କରୁଛନ୍, ଭଲ କଥା ଶିଖମୁ ବୋଲି। ସେ ବାବା ମାନେ ଏଇ ଭଳିଆ ଗୁଁଖିଆ କାମ କରବେ ବୋଇଲେ କାଣା ଶିଖବେ ସେ ଲୋକ? ଅନଫଲୋ ନାଇଁ କରବେ ତ କାଣା କରବେ? ତ ଏଇ ଜିନିଷଟା ସୋସିଆଲ ମିଡିଆରେ ବହୁତ ଚର୍ଚ୍ଚା ନେ ଅଛେ। ଭକ୍ତି ଜାଗାରେ ଆକ୍ଟିଂ ବେଶୀ ଚାଲୁଛେ। ଇନ ଶେଷ କରୁଛେଁ ଆର୍ ଲାଷ୍ଟକେ ଗୁଟେ ହିଁ କଥା କହେମି, ଯେନ୍ ବାବା ମାନେ ଜ୍ଞାନ ଦଉଛନ୍, ତାର ଜ୍ଞାନ ତମେ ରଖ ଆଉ ଭଲସେ ବୁଝ ଆର୍ ଭଲ ରାସ୍ତାରେ ଚାଲୁ ଆର୍ ଲୋକମାନକେ ଜ୍ଞାନ ଦେବା। ଆର୍ ଆପଣ ମାନେ ଗାଁ ଗହଲି ମାନକେ ବି ବାବା ମାନେ ଆଉଛନ୍ ବୋଇଲେ ସେ ଲୋକକେ ଟିକେ ସତର୍କ ମାନି ଦଉନ୍, ଏ ଭଳିଆ କାମ କରିବା ସୋଇ ନାଇଁ ହେଲେ। ତ ଭିଡିଓ ଏତିକି ଥିଲା, ନମସ୍କାର, ଜୟ ଶ୍ରୀ ରାମ। ମୋର୍ ଚ୍ୟାନେଲକେ ଗୁଟେ ଲାଇକ୍ କରବ ଆର୍ ସେୟାର କରବ, ସବସ୍କ୍ରାଇବ ଗୁଟେ ବଢ଼େଇ ଦେବ।